ସମସ୍ତଙ୍କର ପାଖେ କମ୍ପଲସରି ଆଧାର କାର୍ଡ ଥିବା, ଆର୍ ଆଧାର କାର୍ଡ ଯଦି ଅଛେ ବୋଇଲେ ଆପଣଙ୍କ ଲାଗି ଗୋଟେ ବଢିଆ ଅପଡେଟ ଗୋଟେ ଆଇଛେ, ଯେନ୍ଟା କି ଆପଣ ଜାଣବା ନିହାତି କଥା ଏ। ଆମେ ଯେତେବେଲେ ଅଫିସ ପତର ଯାଇସୁଁ, ଘରେ ଆଧାର କାର୍ଡକେ ରଖିଦେବେ, ଅଫିସ ପତର ପଲେଇ ଗଲେ, ଯାର ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଅଛେ, ସେ ଖାଲି ଡାଉନଲୋଡ କରି ପାରଲା, ବାକି ଲୋକ ତ ନାଇଁ କରି ପାରେ ନା। ହେଁ? ତ ଏବେ କାଁ କରୁଛନ୍ ଗଭର୍ଣ୍ଣମେଣ୍ଟ, ଆପଣ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ନାଇଁ ଥିଲେ ବି ଆରାମ ସେ ଆପଣ ଡାଉନଲୋଡ କରି ପାରବେ। ତ ଯେତେବେଲେ ଆପଣ ମାନେ ଅଫିସ ପତର ଯାଉଛନ୍, ଘରେ ଆଧାର କାର୍ଡ ପାସରି ଦେଇଛନ୍, କିଛି ଟେନସନ ନେବାର ନାଇଁ। ନିଜର ମୋବାଇଲ ଧରଲେ, ଆପ୍ ଡାଉନଲୋଡ କଲେ, ନିଜର ମୁହଁ କେନ୍ତା ସ୍କାନ କରିଦେଲେ, ଦୁଇ ପାର ସ୍କାନ କରିଦେଲେ, ଆପଣ ଆଧାର କାର୍ଡ ଡାଉନଲୋଡ ହେଇଗଲା। ଇନେ ଆର୍ ଗୋଟେ ସୁବିଧା ଅଛେ କାଣା ଦେଖନ୍, ଏବେ ଆପଣ ଯେକୌଣସି ଲୋକର ମୋବାଇଲ ନେ ବି କରିପାରବେ। ଏବେ ମୋର ଆଧାର କାର୍ଡକେ ଆପଣ ମାନେ ବି ଡାଉନଲୋଡ କରିପାରବେ ଆଜ୍ଞା, କିନ୍ତୁ ସେ ମନୁଷଟା ବଞ୍ଚିଥିବା କଥା, ନାଇଁ ହେଲେ ନାଇଁ ହୁଏ। ଇଟା ଗୋଟେ କଥା ହେ। କିନ୍ତୁ ଆଧାର ନମ୍ବର ଜାନିଛନ୍ ବୋଇଲେ ତାର ମୁହଁ ଟିକେ ସ୍କାନ କରିଦେଲେ ଫଟକେ ଡାଉନଲୋଡ ହେଇଗଲା। ମୋବାଇଲ ନମ୍ବର ଲିଙ୍କ କରବାର କୌଣସି ଆବଶ୍ୟକତା ନାଇଁ ନା। ଆର୍ ଏବେ ସରକାର କାଁ କରୁଛନ୍, ଆପଣଙ୍କୁ ବହୁତ ପ୍ରକାର ଅପଡେଟ ମାନେ ଦଉଛନ୍। ତ ସେଥିଲାଗି ଆପଣମାନେ ନିଜର ମୋବାଇଲରେ ହିଁ ନିଜେ ଆପଣମାନେ କେନ୍ତା ଡାଉନଲୋଡ କରବେ, ସବୁ ଡିଟେଲ ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଶିଖାବି। ତ ସେଥିଲାଗି ଆପଣମାନେ ଧ୍ୟାନ ଦେଇକି ଦେଖନ୍, ମୁଇଁ ଗୁଟେ ଯେନ୍ ଭିଡିଓଟା ବନଉଛେ, ଆପଣ କିଛି କାମ ଗୋଟେ ଶିଖନ୍। ଆପଣଙ୍କର ଏଇ ଭିଡିଓଟା ଦିନେ ନା ଦିନେ ଆପଣଙ୍କ କମ୍ପଲସରି କାମରେ ଆସବା ଆଜ୍ଞା। ଏଟା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦଉଛେ। ଆପଣଙ୍କର ମୋବାଇଲକେ ପଲେଇ ଆସବେ, ବହୁତ ସହଜ ଅଛେ, କିଛି ଟେନସନ ନେବାର ନାଇଁ ନ। ତ ଇନେ ଆପଣ ଦେଖିପାରୁଛନ୍ ପ୍ଲେ ଷ୍ଟୋର ବୋଲେ ଲେଖା ହେଇଛେ, ତ ପ୍ଲେ ଷ୍ଟୋର ନେ ସିଲେକ୍ଟ କରବେ। ଆଉ ଇନେ ଆପଣ ସର୍ଚ୍ଚ କରବେ ଆଜ୍ଞା। ପହଲା ଆପଣକେ ଦୁଇଟା ଆପଟା ଲୋଡ କରା ପଡବା, ଦୁଇ ପ୍ରକାର ଆପଟା। ଗୁଟେ ହେଲା ଆପଣଙ୍କର ଆଧାର ଫେସ୍ RD, ଆଧାର ଫେସ୍ RD। କେନ୍ ଗଲା? ଆଧାର ଫେସ୍ RD ଲେଖା ଅଛି, ଦେଖୁନ୍, ଇ ଭଳିଆ ଆଧାର ଫେସ୍ RD ଲେଖି ସର୍ଚ୍ଚ କରବେ। ଇଟା ଯେତେବେଲେ ଲୋଡ କରୁଛନ୍, ଆପଣକେ ଇ ଭଳିଆ ଆସବା ଇ ଆପଟା। ମନେ କନ୍ ଆପଣଙ୍କ ସାମନାରେ ମୁଇଁ ଡାଉନଲୋଡ କରିଦଉଛେ। କିନ୍ତୁ ଇନେ ଗୁଟେ କଥା ଆଜ୍ଞା ଦେଖୁନ୍, ଇ ଆପଟା ଯେତେବେଲେ ଆପଣମାନେ ଡାଉନଲୋଡ କରବେ, ତ ଡାଉନଲୋଡ କାଣା ହେସି ନା ଆପଣଙ୍କର ଓପନ ନାଇଁ ହୁଏ ଇ ଆପଟା। ମନେ ରଖୁନ୍, ଇ ଆପଟା ଆପଣଙ୍କର ଓପନ ହୁଏ, ଖାଲି ଅଲରେଡି ଡାଉନଲୋଡ ଖାଲି ହେଇଯିବା ଇ ଆପଟା। ତା ଛଡ଼ା ଆର୍ ଆପଣକେ ଆର୍ କିଛି କରବାର୍ ନାଇଁ ପଡ଼େ। କାଏଁ ଯେ ଇ ଆପ୍ ଯଦି ଆପଣମାନେ ଡାଉନଲୋଡ କରିଥିବେ ବୋଲେ ଆରାମ ସେ ଆପଣଙ୍କର ଯେନ୍ ଆଧାର କାର୍ଡ ବିନା OTP ନେ ଆପଣମାନେ ଡାଉନଲୋଡ କରିପାରବେ। ଦେଖୁନ୍, ଇଟା ଯେନ୍ଟା କି ଆପଟା ଡାଉନଲୋଡ ହେଇଗଲା, ଇନେ ଯେନ୍ଟା କି ଏନ୍ତା ଲେଖବା, ଆର୍ କିଛି ଓପନ ନାଇଁ ହୁଏ ଇଟା। ଇଟା ତ ଗୁଟେ ଗଲା, ବୁଝଲେ। ଏବେ ଆଉ ଗୁଟେ ଆପଣ କାଣା ଲେଖବେ ନା, ଆପଣକେ ଦେଖୁନ୍, ଆଧାର ଲେଖିକରି ସର୍ଚ୍ଚ କରବେ। ଦେଖୁନ୍, ଇ ଭଳିଆ ଆଧାର, AADHAR ଲେଖିଲେ ବି ପଲେଇ ଆସବା। ଆଧାର ଲେଖିକରି ସର୍ଚ୍ଚ କରିଦେବେ। ଆଧାର ଲେଖିକରି ସର୍ଚ୍ଚ କଲା ପରେ ଦେଖୁନ୍, ଇନେ ଇ କଲରକେ ଚିହ୍ନା ରଖବେ, ଇ ଚିହ୍ନାକେ ଏକା ମନେ ରଖବେ, ଅଲଗାଟାକେ ଆପଣମାନେ ନାଇଁ କରବେ। ଇ ଗୁଟେ ଚିହ୍ନାକେ ଆପଣ ଧ୍ୟାନ ଦେଇକରି ଦେଖୁନ୍, ମୁଇଁ ଆପଣ ପାଖେ ଜୁମ୍ ଟିକେ କରିଦଉଛେ। ଦେଖୁନ୍, ଇଟା ଏକା ଡାଉନଲୋଡ କରବେ। ଇଟା ଡାଉନଲୋଡ କଲେ ଦେଖୁନ୍, ଆପଣକେ ଇ ଭଳିଆ ଇନେ ଇନଷ୍ଟଲ ଅପସନରେ ସିଲେକ୍ଟ କରବେ। ତ ଇଟା ଯେନ୍ଟା କି ଆପଣଙ୍କର ଡାଉନଲୋଡ ହେବା। ଇନେ ଗୁଟେ ଜିନିଷ ଗୁଟେ ସୁବିଧା ଅଛେ, ଆପଣଙ୍କର ଆଧାର କାର୍ଡ ସହ ମୋବାଇଲ ନମ୍ବର ଲିଙ୍କ ଥାଉ ବା ନାଇଁ ଥାଉ, କିଛି ଟେନସନ ନାଇଁ ନା, ପୁରା ବିନ୍ଦାସ ଆପଣ କରିପାରବେ। ଯେନ୍ଟା କି ଦେଖୁନ୍, ଇଟା କରା ପଡ଼ବା। ତ ଚାଲୁନ୍, ମୁଇଁ କରିଦଉଛେ ଆପଣକେ ସାମନେ। ଇଟା ଯେନ୍ଟା କି ଆମର ଡାଉନଲୋଡ ଏବେ ସକ୍ସେସଫୁଲ ହେଇଗଲା। ଏବେ ଆମେ ଓପନ କର୍ମା ଏଟାକେ। ତ ଇନେ ଆମେ ଓପନ କର୍ମା। ଓପନ କଲା ପରେ ଦେଖୁନ୍, ଆପଣଙ୍କର ଇ ଭଳିଆ ପଲେଇ ଆସବା। ଆମେ ଏଟାକେ ପରମିଶନ ଦେଇଦେମା, ପରମିଶନ ଇନେ ଦେଇଦେମା। ଯେତ୍କି ପରମିଶନ ମାଗୁଛେ, ପରମିଶନ ଦେ। ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ଦେଖାବା, ଇ ଭଳିଆ ଦୀପାବଲି ଚିହ୍ନ ଗୁଟେ ଦେଉଛେ, ଦୀପ ଗୁଟେ ଦେଉଛେ। ତ ଇନେ ଆମର ଡିସ୍କଭର ଯେନ୍ ଫିଚର ରହୁଛେ, କିରେ ଆପଣ ସିଲେକ୍ଟ କର୍ମା। ତ ଇନେ ଆପଣ କାଁ କରବେ ନା, ନେକ୍ସଟ ଅପସନ ଗୁଟେ ଗୁଟେ କରି ନେକ୍ସଟ, ନେକ୍ସଟ ମାରିଦେବେ, ଏଟା ନେକ୍ସଟ ମାରିଦେବେ। ତ ଦେଖୁନ୍, ଇନେ ଆପଣଙ୍କର ପଲେଇ ଆସବା, ଆପଣ ନେକ୍ସଟ କରବେ। ନେକ୍ସଟ କଲା ପରେ ଦେଖୁନ୍, ରେଡି ଟୁ ବି ଯେନ୍ ଲେଖୁଛେ, Aadhaar number to verified ID ଲେଖୁଛେ, ଆପଣ ଯେନ୍ଟା ବି କରିପାରବେ। ତ ଇନେ କାଁ କରବେ, I am ready with my Aadhaar, ମନେ ରଖୁନ୍, ଇନେ ହିଁ ଆପଣ ସିଲେକ୍ଟ କରବେ। ପହଲା ଅପସନଟେ ଧ୍ୟାନ ଦିଅନ୍, ବହୁତ ସହଜ ଅଛେ, କିଛି ଟେନସନ ନାଇଁ ଏଟା। ତ ଇନେ ଆପଣ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଇନେ କାଁ କରବେ, ଆପଣଙ୍କର ଆଧାର ନମ୍ବର, ମନେ ରଖୁନ୍, ଆପଣଙ୍କର ଆଧାର ନମ୍ବରଟା ଏଣ୍ଟର କରିଦେବେ। ଏଣ୍ଟର କରିଦେଇ ସାରିଲା ପରେ କଣ୍ଟିନ୍ୟୁ ଅପସନରେ ସିଲେକ୍ଟ କରବେ। ତ ମୁଇଁ ମୋର ଆଧାରଟା ଇନେ ଦେଇ ଦଉଛେ। ଆଧାର ନମ୍ବର ଦେଇ ସାରିଲା ପରେ ଇନେ ଆପଣମାନେ କଣ୍ଟିନ୍ୟୁ ଅପସନ ସିଲେକ୍ଟ କରବେ। କଣ୍ଟିନ୍ୟୁ ଉପରେ ସିଲେକ୍ଟ କଲା ପରେ ଦେଖୁନ୍, ଇ ଭଳିଆ ତାର ଟର୍ମ ଆଣ୍ଡ କଣ୍ଡିସନ ସବୁ ଆସବା। ଯଦି ପଢ଼ବାର ଇଚ୍ଛା ଅଛେ ବୋଲେ ଆପଣମାନେ ପଢ଼ି ପାରବେ, କିଛି ଟେନସନ ନାଇଁ ନା। ତ ସବୁ ଡିଟେଲ ଦେଖିଦେବେ, ତଳକେ ତଳ ତଳ ସ୍କ୍ରୋଲ କରବେ, ଆପଣ ପଢ଼ିଦେବେ। ତାପରେ ଟର୍ମ ଆଣ୍ଡ କଣ୍ଡିସନ ଯେନ୍ ବକ୍ସ ଦଉଛେ, ଟର୍ମ ଆଣ୍ଡ କଣ୍ଡିସନ ଇନେ ଆପଣ ସିଲେକ୍ଟ କରବେ, ଇ ବକ୍ସ ନେ। ଇ ବକ୍ସ ନେ ଟର୍ମ ଆଣ୍ଡ କଣ୍ଡିସନ ରେ ସିଲେକ୍ଟ କରବେ। ତାପରେ ପ୍ରୋସିଡ୍ ଦେଇଛେ ଦେଖୁନ୍, ଇ ପ୍ରୋସିଡ୍ ନେ ସିଲେକ୍ଟ କରବେ। ପ୍ରୋସିଡ୍ ନେ ସିଲେକ୍ଟ କରି ସାରିଲା ପରେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ସବୁ ଡିଟେଲଟା ଗୁଟେ ଗୁଟେ ଲେଖା ହଉଛେ, ତ ଇନେ ଆପଣମାନେ ସିଲେକ୍ଟ କରବେ। ଟିକ୍ ଚିହ୍ନ ମାରଲେ, ତାପରେ ଇନେ ହଁ, ମତେ 18 ବର୍ଷ ଅଧିକା ହଉଛେ ବୋଲି ଆମେ ଇନେ ୟେସ୍ କର୍ମା। ୟେସ୍ କରି ସାରିଲା ପରେ ଦେଖୁନ୍, ଇନେ ଆପଣକେ ବତଉଛେ ଆପଣଙ୍କର ସିମ୍ ଲାଗି ଗୁଟେ ଭେରିଫାଏ ହେବା। ଇନେ ସମସ୍ତଙ୍କର ପ୍ରଶ୍ନ ଉଠବା ଯେ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥିବା ବୋଲିକରି। ଆଜ୍ଞା, ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ ଥିବା କୌଣସି ଆବଶ୍ୟକତା ନାଇଁ ନା। କେବଳ ଆପଣଙ୍କର ସିମ୍ଟେ ଲାଗିଥିବା କଥା, ଯେକୌଣସି ସିମ୍ ଗୁଟେ ହେଲେ ବି ଯାର୍ ମୋବାଇଲ ନେ ବି ଆପଣ କରିପାରବେ। ଏନ୍ତା କି ଆପଣ ପଡ଼ାପାଟକିର ମୋବାଇଲ ନେ ବି ଆପଣ ଆରାମସେ ଡାଉନଲୋଡ୍ କରିପାରବେ। ଦେଖୁନ୍, ଟିକ୍ ଚିହ୍ନ ମାରମା, ତାପରେ ୟେସ୍ ମାରମା ଆଜ୍ଞା। ୟେସ୍ ମାରମା, ଯେନ୍ଟା କି ଆପଣ ସେଣ୍ଡିଂ ଭେରିଫାଇ ଗୁଟେ ଭେରିଫିକେସନ କନଫର୍ମେସନ ଲାଗି ଗୁଟେ ଆପଣକେ ମାଗୁଛେ ଆଜ୍ଞା। ତ ଇନେ ଆମେ ଟିକ୍ ଚିହ୍ନଟେ ମାରିଦେମା, ଅଲ୍ we ଅପସନରେ ଆମେ ସିଲେକ୍ଟ କରମା। ସିଲେକ୍ଟ କଲା ପରେ ଦେଖୁନ୍, ଇନେ ଯେନ୍ଟା କି ଆମର ମୋବାଇଲ ନମ୍ବରଟା ଭେରିଫାଇ ହେଇଯିବା। ଆପଣ ଧୈର୍ଯ୍ୟ ଧରିକି ଟିକେ ୱେଟ୍ କରିବେ, କାରଣ ସିମ୍ଟା ଟିକେ ରେଜିଷ୍ଟ୍ରେସନ କରବା ଆଜ୍ଞା। ଦେଖୁନ୍, ଇ ଭଳି ଆସଲା। ଅଲରେଡି ପହଲା ସେଣ୍ଡିଂ ସକ୍ସେସଫୁଲ ହେଲା, ଭେରିଫାଇ ମୋବାଇଲ ନମ୍ବର ବି successful. Continue to face identification, ମାନେ ଆପଣର ମୁହଁଟା ଇନେ ଏବେ ଆମର ସ୍କାନ ହେବା ଆଜ୍ଞା। ତ ଦେଖୁନ୍, ଇନେ ଯେନ୍ଟା କି ଇନଷ୍ଟାଲ ଫେସ୍ ଆଇଡେଣ୍ଟିଫିକେସନ ଲେଖୁଛେ, ତ ଆପଣଙ୍କର ଫେସ୍ଟା ଏବେ ସ୍କାନ ହେବା ଇନେ। ତ ଦେଖୁନ୍, ଇନେ ଯେନ୍ଟା କି ଫେସ୍ଟା ସ୍କାନ ହେବା, ମୁଇଁ ଯେନେ କରୁଛେ, ତ ଇନେ ମୋର୍ ଫେସ୍ଟା ମୁଇଁ ଇନେ କନଫର୍ମ କରିଦେବି ଆଜ୍ଞା। ଫେସ୍ଟା ସ୍କାନ ହେଲା, ତାପରେ ଇନେ ଆମେ ଓକେ ଅପସନରେ ଓକେ କରିଦେମା। ଫେସ୍ କଣ୍ଟିନ୍ୟୁ ହେଲା ପରେ ଆପଣ ଗୋଟେ ପାସୱାର୍ଡ ବନାବେ। ଆପଣ ଛଅଟା ନମ୍ବର ଗୋଟେ ପାସୱାର୍ଡ ବନାବେ, ସେମ୍ଟା ରହିବେ, ଯେନ୍ଟା କି ଆପଣଙ୍କର ଲାଗି ପ୍ରୋଟେକ୍ସନ ଲାଗି ଆପଣ ପାସୱାର୍ଡଟି ଆପଣ ନିଜେ ତିଆରି କରିବେ। ଇନେ ଆପଣ ମନ ଇଚ୍ଛା ଯେନ୍ଟା ବି ଆପଣ ଛଅଟା ନମ୍ବର ହିଁ ତିଆରି କରିଦେବେ। ତାପରେ ଏଇ ଭଳି ଆସବା, ଆପଣ ଏଟାକେ ସ୍କିପ୍ କରିଦେବେ। ସ୍କିପ୍ କରିଦେଲା ପରେ ଦେଖୁନ୍, ଇନେ ଆପଣଙ୍କର ଫଟୋ ଆସବା, ତାପରେ ଏଇ ବାରକୋଡ୍ ମାନେ ସବୁ ତଲକେ ଆସବା। ତ ଆପଣ କାଇଁ କରବେ, ତଲକେ ପଳେଇ ଆସବେ। ଇନେ ଆପଣମାନେ ଚାହିଁଲେ ଦେଖୁନ୍, ଏଟା ଟିକେ ସ୍କ୍ରୋଲ କରିବେ ବୋଲେ ଆପଣଙ୍କର ଦେଖୁନ୍, ଇନେ ଚାହିଁଲେ ଇନେ ଆପଣଙ୍କର ଆଧାର କାର୍ଡକେ ବ୍ଲକ୍ ବି କରିପାରବେ। ଇନେ ଆଧାର କାର୍ଡକେ ବ୍ଲକ୍ କରିପାରବେ। ତ ବ୍ଲକ୍ କରବା ଦରକାର ନାଇଁ। ଯଦି ବ୍ଲକ୍ କରିଦେଉଛନ୍ ବୋଲେ ଆପଣ ଖୁଲବା ଲାଗି ଆଉ ଟିକେ ଥର ପଡ଼ସି। ତ ବ୍ଲକ୍ ନାଇଁ କରବେ, ପୁରା ତଲକେ ପଳେଇ ଆସବେ, ଏଟାକେ ଆମେ ରିମୁଭ୍ କରିଦେମା। ରିମୁଭ୍ କରିଦେଇ ସାରଲା ପରେ ଦେଖୁନ୍, ଇନେ କାଇଁ କରବେ, ଇନେ ସେୟାର ଆଇଡି ଦେଇଛେ। ଦେଖୁନ୍, ଧ୍ୟାନ ଦେଇକି ଦେଖୁନ୍, ବହୁତ ସହଜ ଅଛେ। ତ ସେୟାର ଆଇଡି ନେ ଆପଣ ସିଲେକ୍ଟ କରବେ। ସେୟାର ଆଇଡି ନେ ସିଲେକ୍ଟ କଲା ପରେ ଦେଖୁନ୍, ଆପଣକେ ବହୁତ ପ୍ରକାର ଅପସନ୍ ଦେବା। ତ ସେ ଭିତରୁ ହେଲା ଏଟା ଯେନ୍ଟା କି ଆପଣଙ୍କର ଡାଉନଲୋଡ୍ ଆଧାର ଦେଇଛେ। ତ ଇ ଡାଉନଲୋଡ୍ ଆଧାର ନେ ଆପଣ ସିଲେକ୍ଟ କରବେ। ଡାଉନଲୋଡ୍ ଆଧାର ନେ ସିଲେକ୍ଟ କରବେ ବୋଲେ ଆପଣଙ୍କର ସବୁ ଡିଟେଲଟା ଗୋଟେ ଗୋଟେ ଆସବା। ଆପଣଙ୍କର ଦେଖୁନ୍, ସବୁ ଡିଟେଲଟା ପଳେଇ ଆଉଛେ। ତ ଇନେ ଆପଣ କଣ୍ଟିନ୍ୟୁ ଅପସନରେ ସିଲେକ୍ଟ କରବେ। କଣ୍ଟିନ୍ୟୁ ଅପସନରେ ସିଲେକ୍ଟ କଲା ପରେ ଆପଣ ଯେନ୍ଟା କି ଦେଖୁନ୍, ଇ ଭଳିଆ ପଳେଇ ଆସବା। ମାନେ ଆପଣଙ୍କର ଇ ଆପଟା ଯେନ୍ଟା କି ଆପଣ ଆଧାର PDFଟା ଇନେ ଆପଣଙ୍କର ଡାଉନଲୋଡ୍ ହେଇଯିବା ଏଇ ଜାଗାରେ। ଇ ଭଳିଆ ଆପଣଙ୍କର ପ୍ରୋଟେକ୍ସନଟା ଖୁଲବା। ପହଲା ଦେଖୁନ୍, ଆପଣଙ୍କର କ୍ୟାପିଟାଲ ଲେଟର, ନାଁର ପ୍ରଥମ କ୍ୟାପିଟାଲ ଲେଟର ହିଁ ଲେଖବେ। ପହଲା କ୍ୟାପିଟାଲ ଲେଟର ଦେବେ ଆପଣ ଯେନ୍ ନାଁଟା ଅଛେ। ତ ଆପଣଙ୍କରଟା ମୁଇଁ ମୋରଟା ଦେଇ ଦଉଛେଁ, UTSC, ତାପରେ 1994। ମାନେ ମନେ ରଖୁନ୍, ଆପଣ ଯେନ୍ ବର୍ଷ, ଆପଣଙ୍କର ନାଁର ପହଲା ଚାରଟା ଅକ୍ଷର କ୍ୟାପିଟାଲ ଲେଟରରେ, ତାପରେ ଆପଣ ଯେନ୍ ବର୍ଷ ଜନ୍ମ ହେଇଥିବେ ସେ ମସିହାଟା ଇନେ ସିଲେକ୍ଟ କରବେ, ଆଉ ଇନେ ଓପନ୍ ଅପସନରେ ଓପନ୍ କରବେ। ଓପନ୍ ଅପସନରେ ଓପନ୍ କଲେ ଦେଖୁନ୍, ଆପଣଙ୍କର ଆଧାର କାର୍ଡଟା ସବୁ ଗୋଟେ ଗୋଟେ ଆପଣଙ୍କର ପଳେଇ ଆସବା। ଆର୍ ଇ ଆଧାର କାର୍ଡକେ ଆପଣମାନେ ଯେକୌଣସି ଜାଗାନେ ଆପଣ ୟୁଜ୍ କରିପାରବେ। ଏନ୍ତା କି ରେଲୱେ ଷ୍ଟେସନରେ ଯାଉଛନ୍ କିମ୍ବା ଅନ୍ୟ କୌଣସି ଜାଗାକେ ଯାଉଛନ୍, ଆପଣ ପାଖେ ଆଧାର କାର୍ଡ ହଜି ଯାଇଛେ ବୋଇଲେ ଆରାମସେ କରିପାରବେ। ଖାସ୍ କରି ଦେଖୁନ୍, ବୁଢ଼ା ବୁଢ଼ୀ ମାନଙ୍କର ଏଟା ବେଶୀ କରି କାମ ଦେବା। ଯେନ୍ ବୁଢ଼ା ବୁଢ଼ୀ ମା ମାନେ ଅଛନ୍, ତାଙ୍କର ଭତ୍ତା ପଇସା ମାନେ ପାଉଛନ୍, ତ ସେମାନେ ଆଧାର କାର୍ଡ କାଢ଼ଲା ବେଲେ ବେଶୀ ସୁବିଧା ହେସି। ଆର୍ ଗୁଟେ କଥା ଦେଖୁନ୍, ଯେନ୍ ମାନଙ୍କର ମୋବାଇଲ ନମ୍ବର ଲିଙ୍କ ନାଇଁ ନା କିମ୍ବା ଆଧାର କାର୍ଡ ଯଦି ହଜି ଯାଇଛେ ବୋଇଲେ ବି ସେମାନଙ୍କର ଲାଗି ଏଟା ଗୋଟେ ବହୁତ ବଡ଼ ସୁବିଧା ଏ। ତ ଯେତେ ବି ଆମର CSC centre ଭାଇମାନେ ଦେଖୁଛନ୍, ଆପଣମାନେ ନିହାତି ଥରେ ଏଇ ଭଳିଆ କାମ କରନ୍, ଯେନ୍ଟା କି ଆପଣଙ୍କର ସେଣ୍ଟରରେ ଯିଏ ମାନେ ହଉଛନ୍, ତାଙ୍କଟା ଏଇ ଭଳିଆ ଆପଣ ନିଜେ ନିଜେ କରିଦେବେ ଆଜ୍ଞା।